ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଏବେ ଦେଖୁନ୍, 6:30 ହେଲାନ, ଆଉ ମାମୁନ୍ ଗଲାନ ସ୍କୁଲ। ବେଲେ ନିକେ, ଇଟା କାଲି ରାତି ଯେନ୍ ବର୍ଷା ହେଇଛେ, କାଣା ଆଉ କହେମି, ପୁରା ତଲ୍ ତ। ମୁଇଁ ଇହାଦେ ଗେଟ୍ ଖୁଲଲି, ହେଟା ପତର୍ ବନ୍ଧାବାର୍ ବେଲେ ହେଟା କେନ୍ତା ଅବସ୍ଥା ହେଇଛେ ତଲ୍। ବାହାର୍ ଦେଖୁନ୍ କେନ୍ତା ହେଇଛେ, କେତନି କେତେ ବର୍ଷା, ଗଛ୍ ଗୁଛା ଆର୍ ପାଏନ୍ ଦେବାକେ ବି ନି ପଡ଼ି, କେନ୍ତା ଅବସ୍ଥା ହେଇଛେ ସବୁ ଇଟା। ତ ହେ ପାଏନ୍। ଯାହା ଆମର ଇଟା ଗୁଟେ ରିଠା ଗଛଟେ ଅଛେ ଘର ସାମ୍ନାରେ, ତ ଇଟା ବି ସବୁ ଝଡ଼ି ଯାଇଛେ, ସବୁ ଯାହା ଥିଲା। ଆର୍ ଆମ୍ ତ ସବୁ ଝଡ଼ି ଯାଇଛେ। ଆମ୍ କାଣା କହେମି, କାଲି କିନି ଛାତର୍ ପାଏନ୍ ଆସିକିରି ବାଲ୍ଟିନେ ପାଏନ୍ ହେଇଛେ ଇଟା। ହେ ଭଗବାନ। ପାଏନ୍ କେ ପହଲା ଫିକ୍ସ। ଦେଖୁନ୍, ଏଟା ଅଧା ସଫା କରିଛେଁ। ସବୁ ମଇଲା ମୁଇଲି ପଡ଼ି ହେଇତାଲି। ଗମଲା ଇଆଡ଼େ ଏଇଟା ଅଧା ରଖିଦେଲି। ଇ ଚଉକି ମାନକେ ଅଲଗା ମୁଇଁ ଫିକିମି ସବୁ। ଇହାଦେ ଟିକେ ରନ୍ଧା ବଢ଼ା ସରୁ ଆର୍ କାମ୍ କରମି। ମସ୍ତ ପାଗ୍ ହେଇଛେ ଦେଖୁନ୍। ଆଉ ଏଇଟା ତ ନବରାତ୍ର ଚାଲିଛେ, ଆଉ ଆଜି ଅଷ୍ଟମୀ ହେଇଗଲାନ, କାଲକେ ନବମୀ, କନ୍ୟା ପୂଜନ। ବେଲେ ଇଥର ତ ଆମର୍ ଘରେ ଆମେ କନ୍ୟା ପୂଜନ ନାଇଁ କରୁନ, ବେଲେ ଇଆଡ଼େ ଜିନିଷ୍ ପତର୍ ଟିକେ ଛୁଆମାନଙ୍କର୍ ଲାଗି ଘିନି ଆନମି ବୋଲୁଛେଁ ଏଟା। ଆଉ ଯିମୁ, ସେ ଫେନ୍ସି ଷ୍ଟୋର୍ ଟିକେ ଯିମୁ ବୋଲୁଛୁଁ। ଆଉ ଦେଖୁନ୍, ପୂଜା ପୂଜି ଇଟା କରି ସାରିଲିନ। ଡେଲି ଇଟା ନବରାତ୍ର ଚାଲୁଛେ ନିକେ, ଅଖଣ୍ଡ ଘରେ ଆମେ ଜଲେଇ ଦଉଛୁଁ। ଆଉ ନିକେ ସକାଲୁ ସନ୍ଧ୍ୟା ତକ୍, ତାପରେ ବାହାରେ ବି ମନ୍ଦିରରେ ବି ଜଲେଇଛୁଁ, ସେଟା ସବୁ ପୂଜା ପାଠ ମନ୍ଦିରରେ ହଉଛେ। ବେଲେ ଇଟା ରନ୍ଧା ବଢ଼ା ଦେଖୁନ୍, ଇଟା ପଣସ୍, ଇଟା ନିକେ ପଣସ୍ ତରକାରୀ, ଆଲୁ ଆଉ ଚନା ଦେଇକରି ଇଟା ପଣସ୍ ରାନ୍ଧୁଛୁଁ। ଆଉ ଇମାନଙ୍କର ଉପାସ୍ ଲାଗି ଇମାନେ ତ ଦିନ୍ ଯାକର୍ କିଛି ବି ନି ଖାଏବାର୍, ରାତିରେ ଯାଇକରି ଖାଉଛନ୍, ତାକର୍ଟା ଉପରେ ହେଟା ବନାସି। ଆଉ ଇଟା କୁଲେର୍ ଶାଗ୍, ଆଉ ଇଟା ଆମର୍ ଗଛର୍ କୁଲେର୍ ଶାଗ୍, ଇଟା ନୂଆ ନୂଆ ପୁରାପୁରି ବଢ଼ିଆ ସେ ପାଲିଛେ ଇହାଦେ। ଆଉ ଇଟା ତୁଲିଥିଲୁଁ, ଇଟା ଶାଗ୍ ଏ। ଆଉ ଇଟା ଦାଏଲ୍ ଆଉ ଦହି ବୁନ୍ଦି ଟିକେ କରବାର୍ ଅଛେ। ବେଶୀ କିଛି ରନ୍ଧା ବଢ଼ା ଟେନସନ୍ ନିନ, ଖରା ଦିନ୍ ହେଇଗଲେ ନିକେ ରନ୍ଧା ବଢ଼ା କରବାର୍ ଲାଗି ବି ଭଲ୍ ନାଇଁ ଲାଗେ। ଆଉ ଇଟା ତ ନିକେ ଏନ୍ତା ଧୁକା ପବନ୍ ହଉଛେ ନିକେ, ଆମର୍ ଆମ୍ ଯାହା ବି ଗଛେ ଅଛେ, ସବୁ ଯାହା ଯାହା ଥିଲା ସବୁ ଝଡ଼ି ଗଲାନ ପୁରା। ବେଲେ ଇଟା ତ ରନ୍ଧା ବଢ଼ା ସବୁ ସରଲାନ ଏ। ତାପରେ ଆମେ ମାର୍କେଟ ଟିକେ ଯିମୁ। ଦିଦିକେ ଛାଡ଼ିଦିଅ, ଟିଉସନ୍ ଥି ପାଠ ପଢ଼ି ଯାଉଛେ, ମୁଇଁ ଆଉଛେଁ ରେ। ଯା ସାଙ୍ଗେ ଖା। ହେ, ଟିଉସନ୍ ଟିକେ ଛାଡ଼ି ଯାଉଛନ୍। ବାବୁରେ, ତୋର୍ ମା କାହିଁ ଯାଇଛେ? हाँ, जल्दी लेने आऊंगी। ଇହାଦେ ଆଇବା ଯେ ସରଲା, ଆଇବା ଯେ। ବାବୁ, ବାଏ କରିଦେ। ଅମିତ ଗଲା କେଁ ବାପା? ହଁ, ଗଲା ଯେ ସେ ପ୍ରୋଟେକ୍ସନ୍ ଦେଇ ମୁକେଶ ମହାଦେବ। ଆଉ କାଲି କାଣା ଅଛେ କେଁ? କାଲି ରାମନବମୀର କାଣା ଥିବା ବୋଲେ ରହିଯିମି ଆଜି। ରହିଯିମି ବୋଇଲି ମୁଇଁ କାଲି ଯଦି ହେବା। ନାଡ଼ୁ। କୋଟା ଥିଲୁ? ଆଡ଼ଘା ନାଡ଼ୁ କଣ ତମେ? କାଁ ଯାଉଛେ ଦେଖ। ଏଇ, ଏଇ। କିଏ? ନାଇଁ, ନାଇଁ। ସେ କ୍ଲିପ୍ ଆଣି ଦିଅ ତ, ସେ ବିଡ୍ସ ବାଲା ଯେନ୍ ଛୋଟ ଛୋଟଟା। ମୁହଁ ଫୁଲି ଯାଇଛେ କି? ଆଉଛନ୍ ଯେ ବଡ଼ କଥା, ଆମର ତ ଲାତ ମାରିକି ପଳା। ମୁଇଁ ଯେତେବେଲେ କାହିଁ ଏକଲା ଯାଏ, ମେହେନ୍ଦି ଗୁଟେ ପ୍ୟାକେଟ୍ ଦେଇଦିଅ। One is a cluster of books. ଆମର୍ ଟୁକେଲ୍ ତ ଦିନକ ଗୁଟେ ଲିପଷ୍ଟିକ୍ ଲଗାସି। ହାଥି କୁଡ଼ ଆମର୍ ଘରେ ଆର୍ ଜାଗା ନି ନ। 370. 10 ଟଙ୍କା କାଜଲ, 10 ଟଙ୍କା ସାବୁନ, 10 ଟଙ୍କା ଲିପ୍ ବାମ୍, 10 ଟଙ୍କା। ତିନିଟା କରିଦେବ, ଆମେ ଏଇଟାକେ ବିଲ୍ କରୁଛୁ। କାହାଥି ଦେବ? କାହାଥି ଦେବ? କାଣା, ଏଇଟା ଦେଇଦେମୁ ଯେ ଆମେ ଏଇଟା। ଚରି ଗୁଟେ ଗୁଟେ କାହାଥି ଦେବ? ଭରି ଦେମୁ ଗଲା, ଯଦି କହବ ବୋଲେ ଖାଲି ହେଲେ। ଇଟା ଆମକୁ ନିକେ 7:30 ବାଜିଗଲା, ଆଉ ସୁଭି ହେଟା ହେଟା ପଲାଲା ଘିନି କରି ଫାଉଣ୍ଡେସନ୍ କାଁ କାଣା ମାନେ ସେ ନେଲା ହେଟା। ବେଲେ ହେଟା ନିକେ ଆମର୍ ପଡ଼ାକେ ଆଏସି, ଆମର୍ ଇନକେ ପାର୍ଲରକେ ଆଏସି। ବେଲେ ହେଟା ଥ୍ରେଡ଼ିଂ କରେଇ ଆସିଥିଲା। କାଲ୍‌କେ ନିକେ ରାମନବମୀ ଅଛେ, ଆଉ କାଲି ନିକେ ମୋର୍ ମାମୁର୍ ପୁଅ ଭାଇର, ତାର୍ ବ୍ରତ ଅଛି। ବେଲେ ସେଥିର୍ ଲାଗି ଆର୍ ମୁଇଁ ତ କେଭେ ଥ୍ରେଡ଼ିଂ ଆଇବ୍ରୋ କରିଥିଲି ଯେ ନିକେ ମୋର୍ ମନେ ହିଁ ନିନ, ମୋର୍ ବେଶୀ ବଢ଼େ ନି, ଜଣା ନି ପଡ଼େ, ଆଉ ମୁଇଁ ଇହାଦେ ଆଉ ନି କରେନ ସିଧା। ବେଲେ ଇଟା ଫେର୍ ଚାଲି ଚାଲି ଯାଉଛୁଁ, ସେମାନେ ସିଆଡ଼େ ପଲାଲେ। ସେ ତ କେତେବେଲୁ ଗଲାନ ଘିନି ଘୁନା କରି, ବାବୁ ନିକେ ଦୁକାନେ ହଇରାଣ କଲା ବୋଲିକି ନିକେ ହେଟା ପଲାଲେ। ଆଉ ଆମେ ଏଇଟା ଘିନି ଘୁନା କରି ସବୁ କନ୍ୟା ପୂଜନ ସବୁ ସାମାନ ପତର ସବୁ ଘିନି ଘୁନା କରି ଆନଲି ଏଇଟା। ଆଉ ଇହାଦେ ଟିକେ ଭରାଭୁରି କରିଦେମି। ଇଟା ଦେଖୁନ୍, ଇଟା ସବୁ ସାମାନ ପତର ସବୁ ଆନଲା ପରେ ଇଟା ସବୁ ଭରାଭୁରି କରୁଛେଁ। ଆଉ ଏନ୍ତା ଇ ବେଗ୍ ମାନକୁ ତ ଗୁଟେ ବେଗ୍ ଭରଲିନ। ଆଉ ଛୁଆମାନଙ୍କର ଇଟା ମାନେ ଖୁସି ଏକା ଛୋଟିଆ ଛୋଟିଆ ଜିନିଷରେ। ଆଉ ମୁଇଁ ଆମର୍ ଘରେ ତ ନେ କରେନ, ବେଲେ ଅଲଗା ମନ୍ଦିର୍ ମାନକୁ ସମସ୍ତେ ଯେନ୍ କରବେ। ଆଉ କାଲି ମାମୁନ୍ ଦୁଇ ତିନ୍ ଜାଗାକେ ଯିବା, ବେଲେ ସେନେ ଏକା ମୁଇଁ ଦେଇଦେମି ଯେ ନିକେ ସେମାନେ ପୂଜା କରିକିରି ଦେଇଦେବେ। ବେଲେ ଏଇଟା ଛୁଆମାନଙ୍କର ଖୁସି ଏଇଟା। ଆଉ ଏଥର କରି ତ ନି ହେଲା, କାଁ କର୍ମା, ଦଶହରାରେ ବଞ୍ଚିଥିଲେ। ले ले। क्या? फूल ले लूं? क्यों? ଗରମ ତେଲ ଅଛି ନି, ଇଆଡ଼େ ହାତ। ମୁଇଁ ଇଟା ମନା କରସି, ମୋର୍ ରନ୍ଧା ଘରକେ ଆ ଧର। ନି ଖାଏ, ଖାଇ ଖୁଆ କରାଇଛି। ଇଟା ନିକେ ଇଶାର ବାର୍ଥଡେ ଯେନ୍ ତାର୍ ସାଙ୍ଗମାନକର୍ ସାଙ୍ଗେ କରିଥିଲେ, ସେଦିନର୍ ଭିଡ଼ିଓ ଏ। ମୁଇଁ ହେତେ ଦିନୁ ଦେଇ ନି ପାରୁଥାଇ, ମୋର୍ ଆର ମୋବାଇଲ୍ ରହିଯାଇଥିଲା ଯେ ନିକେ ମୁଇଁ ଦେଇ ନି ପାରୁଥାଇ। ଇଟା ନିକେ ଏମାନେ ହଙ୍ଗରି ଲାଉଞ୍ଜ ଯାଇଥିଲେ ଇଟା। ଆଉ ଇନକେ ଏକା ଯିମି ବେଲା ଯେହେତୁ ଫଟୋ ଭିଡ଼ିଓ ମାନେ ଭଲ୍ ହେବା ବୋଲିକରି। ଭିଡ଼ିଓ ତ ତାର୍ ଇଣ୍ଟରେଷ୍ଟ। ମୁଇଁ ଆୟୁଷ ଯାଇଥିଲେ, ଆୟୁଷ ବଡିଗାର୍ଡ, ତାର୍ ସାଙ୍ଗମାନକର୍ ସାଙ୍ଗେ ଯେତେ ଯାଇଥିଲା ନିକେ, ଆୟୁଷକେ ପଠେଇଥିଲି, ସେ ବଡିଗାର୍ଡ ହିସାବରେ ମାନେ ଭିଡ଼ିଓ ଟିକେ କରିଦେବ ବୋଲିଥିଲି ନିକେ। ବେଲେ ଆର ମୋବାଇଲ୍ ରହିଯାଇଥିଲା ବୋଲିକରି ଇଟା ଟିକେ ଦେଇଦେସି, ମେମୋରିଜ୍ ରହିଯିବା ହେନ୍ତେ ହିଁ ବି, ଆଉ ଫୋନ୍ରେ ଥିଲେ ଡିଲିଟ୍ ହେଇଯାଏସି। ବେଲେ ଇଟା ଯାଇଥିଲେ ଇନକେ ଇଟା, ଆଉ ତାକର୍ ସାଙ୍ଗମାନକର୍ ସାଙ୍ଗେ ଏକା, ଆମେମାନେ କେହି ବି ନି ଯାଇ। ବେଲେ ଏମାନେ ଛୁଆମାନେ ବଡ଼୍ ବଡ଼୍ ହେଇଗଲା ପରେ ଆଉ ନିକେ ସେମାନେ ନିଜେ ନିଜେ ତାକର୍ ସେ କରବେ ନ, ଆଉ ଘରେ କର୍ ବେଲାକେ ନିକେ ନାଇଁ ବଏଲା। ଆରୁ ଛୁଆମାନେ ସେନେ ଘରେ କରସନ୍। ଆଉ ଏ ଦେଖୁନ୍ ଦେଖୁନ୍ କେତେ ବଡ଼୍ ହେଇଗଲାନ। ଆଉ ଆମର୍ ଆୟୁଷ, ଇଶା ଦୁଇ ଜଣ ବଡ଼୍ ହେଇଗଲେନ, ମାମୁନ୍ ତ ଛାଡ଼ ସାନ୍ ଅଛେ ତାହେଲେ ଇହାଦେ। ତାପରେ ଏମାନେ ହେଟା କେକ୍ କୁକା କାଟି କରି ଘରେ ତ ଫଟୋ ଫୁଟା ଉଠାଲା। ତାପରେ ନିକେ କାଲି ଗୁଟେ ଆମର୍ ଘରେ ହେନେ, ଘରେ ଆମର୍ ମା ଘରେ ହେନେ କେକ୍ ଟେ କାଟଲା। ତାକର୍ ତାକର୍ ଏଟା ଯାଇକରି ସେଲିବ୍ରେସନ୍ କରିଛନ୍। ନିଜେ ଏକା ସବୁ red colour dress, red colour cake, red colour ସବୁ ତାର୍ ସେ ରେଡ୍‌ର ସବୁ ଗୁଟେ କରିକରି ଫଟୋ ଉଠାବାର୍ ଲାଗି ବୋଲିକରି ସେଟା ସବୁ କରିଥିଲା। ଆଉ କେନ୍ତା ଦିଶୁଥିଲା ଇଶା ଯେ କମେଣ୍ଟ କରବେ। ଫୁଲ୍, ଫୁଲ୍ ଦେଖମା, ଚକୋଲେଟ୍ ଅଛି। ହଁ ଭାଇ, ଚକୋଲେଟ୍ ଏକା ଅଛି। ଦେଖା, ଦେଖା, ଦେଖା। ଆରେ ଏଟା। ଆଉ ମୁଇଁ ନିକେ ମୋର୍ ଭିଡିଓ ତଲେ ଶାଢ଼ୀ ହେଲା କି କେନ୍ କିଚେନ୍‌ର ସବୁ ସାମାନ ପତର୍ ଯାହା ବି ମୁଇଁ ଟ୍ୟାଗ୍ କରୁଛେଁ, ଆପଣମାନଙ୍କୁ ଯଦି ଇଚ୍ଛା ଲାଗୁଛେ ବେଲେ ଯାଇକରି ଘିନି ପାରବେ। ଆଉ ଯେନ୍ଟା ଭଲ୍ ଭଲ୍ଟା ସେ ଜିନିଷ୍ ମାନେ ହିଁ ଦେସି ମୁଇଁ, ଯେନ୍ଟା ମାନେ ୟୁଜ୍ କଲାଟା ମାନେ। ଆଉ ଗ୍ରାଇଣ୍ଡର୍ ହେଲା, ତାପରେ ହକିନ୍ସର ତାୱା, ପ୍ରେସର୍ କୁକର୍, ସମସ୍ତେ ମତେ ଲିଙ୍କ୍ ମାନେ ବି ମାଗସନ୍। ବେଲେ ସେଥିରେ ଦେଇଛେଁ ମୁଇଁ, ଟ୍ୟାଗ୍ କରୁଛେଁ, ବେଲେ ଆପଣମାନେ ଯାଇକରି ଡାଇରେକ୍ଟ ଫ୍ଲିପକାର୍ଟରୁ ଘିନି ପାରବେ। ବହୁତ ବଢ଼ିଆ ସାମାନ ପଡ଼୍ସି, ଫ୍ଲିପକାର୍ଟର ବେଷ୍ଟ ଏ। ବେଲେ ଇଟା ଏମାନେ କେକ୍ କୁକା କାଟୁଛନ୍ ଦେଖୁନ୍। ବହୁତ ଦିନୁ ଭିଡିଓ ରହିଯାଇଥିଲା, ବେଲେ ହେଥିର୍ ଲାଗି ଇଟା ମୁଇଁ ଦେଇ ଦଉଛେଁ। କାଲି ନିକେ ମୋର୍ ଭାଇର ବ୍ରତ ଅଛେ, ତ କାଲ୍‌କେ ଆମର୍ ମଜା ମସ୍ତି କରବାର୍ ଅଛେ, ଯେହେତୁ ସବୁ ଆମର୍ ବୁହେନ୍ ମାନେ ଆଉ ସମସ୍ତେ ଫ୍ୟାମିଲି ମେମ୍ବର ମାନେ ଭେଟ୍ ଘାଟ୍ ହେମୁ, ତ ବହୁତ ଭଲ୍ ଲାଗ୍ସି କେନ୍ ଫଙ୍କସନ୍ ଗୁଟେ ହେଲେ। ବେଲେ କାଲି ମନ୍ଦିରରେ ଏକା କରାହେବା, ଆମର୍ ବଲାଙ୍ଗୀରରେ ଏକା। ବେଲେ ଆମର୍ ଯେନ୍ ହସ୍ପିଟାଲ ପାଖେ ରାଧାକୃଷ୍ଣ ମନ୍ଦିର ଅଛେ, ସେନେ କରାହେବା ଏକା। गाइस, ये घूर रही है मुझे। अरे, ये क्या हो गया? ଇଟା ନିକେ ମ୍ୟୁଜିକ୍ ବାଜୁଛେ ବୋଲିକିରି ମତେ ନିକେ ହେଟା ଭିଡିଓ ଭଏସ୍ ଓଭର୍ ଦେବାକେ ପଡୁଛେ। ଆଉ ଇଟା ବାକି ମୁଇଁ ରେଷ୍ଟୁରାଣ୍ଟ ମାନଙ୍କର ଭିତରୁ ନିକେ ମୁଇଁ ଦୁଇ ତିନିଟା ବେଷ୍ଟ ବାକି ଯାଇଛେଁ। ବାକି ମତେ ଏତେ ଭଲ୍ ଲାଗେନି କେନ୍ ଆଡ଼େ ଯାଇକରି ଖାନା ପିନା କରବାର୍ ଲାଗି। ଆଉ ଛୁଆମାନଙ୍କର ଦିନ୍ ଏ, ଛୁଆମାନେ ବଡ଼୍ ହେଲା ପରେ ନିକେ ଏମାନଙ୍କର ମଜା। ତ ଏଟା ମାନେ କାଣା କାଣା ମାନେ ମଗେଇ ମଗା କରି ଖାଉଛନ୍ ଏଟା। ତାପରେ ସମସ୍ତେ ଯିମା ବୋଲୁଥିଲୁ ଯେ ନିକେ ନା, ଭଲ୍ ନି ଲାଗଲା, ବେଲେ ତମେମାନେ ଯ ବୋଲିକିରି ହେଟା କହିଲୁ ହେଟା। ଆଉ ଘରେ ହେଟା ମଗେଇ ଦେଇଛୁଁ ଏକା ଘରର୍ ଲାଗି, ବାପା ମା ଆଉ ଆମମାନଙ୍କର୍ ଲାଗି ଘରେ ମଗା ହେଇଛେ। ବେଲେ ଇଟା ତ ମାର୍ଚ୍ଚ 5 ତାରିଖର ଭିଡିଓ ଥିଲା। ମାର୍ଚ୍ଚ 5ରେ ଇଶାର ବାର୍ଥଡେ, ବେଲେ ସେ ନିକେ 6ରେ ମନାଲା, ଯେହେତୁ 5ରେ ତାର୍ ଏକ୍ଜାମ୍ ଥିଲା, ସରି, 6ର ସକାଲେ ଏକ୍ଜାମ୍ ଥିଲା, ବେଲେ ନିକେ ସେ ହେଟା ରାତିରେ ମନାଲା ଏକ୍ଜାମ୍ ସରଲା ପରେ ଇଟା। ଭିଡିଓ କେନ୍ତା ଲାଗଲା ଯେ କହେବେ। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲରେ ନୂଆ ଥିବେ ତ ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆଉ ଇନୁ ଆଗକେ ନୂଆ ନୂଆ ଭିଡିଓ ମାନେ ଦେଖବେ ଆଉ ଛାଡ଼ବାର୍ ଲାଗି ଚେଷ୍ଟା କରମି। ଆଉ କାଲି ତ ଆମର୍ ବ୍ରତ ଅଛେ, ମଜା କରମୁ, ତ ଭିଡିଓ ନିଶ୍ଚୟ ଦେଖବେ। ଆଉ ଗୁଟେ କଥା, ଅମିତର ଟ୍ରାନ୍ସଫର୍ ହେଇଯାଇଛେ, ଆଉ କେନ୍‌କେ ହେଇଛେ, କାଣା ହେଇଛେ ଯେ ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡିଓରେ ବତାମି। ଆଉ ଏଇଟା ତ ଆପଣମାନେ ଯେନ୍ତା କି ଜାନିଛନ୍, ସୋହେଲାରେ ଥିଲା, ସୋହେଲାରୁ ବରଗଡ଼, ତାପରେ ବରଗଡ଼ରୁ ଫେର୍ କେନ୍‌କେ ହେଇଛେ ଯେ ଚାଲୁନ୍, ବେଲେ ନେକ୍ସଟ ଭିଡିଓରେ ଆପଣମାନଙ୍କୁ ବତାମି। ଆପଣମାନେ ଭିଡିଓ ଦେଖୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ରହିଲି, ବାଏ।